ଜୁହାର, ଜୟ ମା ସମଲେଇ। ଫିର୍ ଗୁଟେ ନୂଆ ଭିଡିଓକେ ମୋର ସ୍ୱାଗତ। ଏଜକା ସୂର୍ଯ୍ୟ ଦେବତା ତାଙ୍କର କାମକେ ପୁରା ଇମାନଦାରୀରେ କରୁଥିଲେ, କିନ୍ତୁ 3 ବାଜିଗଲା କି ଷ୍ଟାର୍ଟ ହେଇଗଲା ପବନ ଦେବାଟା। ଆର୍ ଇ ପବନଟା ଇ ହିସାବେ ଦଉଥିଲା, ଇ ପୁରା ଗଛ୍ ମାନେ ପୁରା ଉଟୁସ୍ ପୁଟୁସ୍ ହେଇଯାଉଥିଲା। ଆଉ ଇ ପବନଟା ପୁରା ନନଷ୍ଟପ୍ 15 ମିନିଟ୍ ଦେଇ ସାରିଲା ପରେ ଷ୍ଟାର୍ଟ ହେଇଗଲା ଟିକେ ଟିକେ ବର୍ଷା। ତାରପରେ ଯେତେବେଲେ ପାଏନ୍ ବର୍ଷିବାଟା ଛାଡ଼ି ନେଲା, ସବୁଆଡ଼ର ଜିନିଷ୍ ମାନେ ସବୁ ଇଆଡ଼େ ସିଆଡ଼େ ହେଇଯାଇଥିଲା। ଆର୍ ଆମର ତ ଚମ୍ପା ଗଛଟି ପୁରା ଟେଢ଼ା ମେଢ଼ା ହେଇଯାଇଥିଲା। ଆଉ ପବନର ପ୍ରଭାବରେ ଆମର ଜୁନ୍ହା ଲେଟ୍ରିନ୍ର ଟେପ୍ଟା ବି ଉପୁଡ଼ି ଗଲା। କିନ୍ତୁ ହେତ୍କି ବେଲ୍ ପବନ ଦେବାର ଆର୍ ବର୍ଷା ହେବାର ପରେ ବି ଫିର୍ ଗଲା କି ଖରା କରବାଟା ଷ୍ଟାର୍ଟ କରିଲା ବେଲେ ଆଗରୁ ଯେତ୍କି ଗଧୁଥିଲା ତାନୁ ତ ଅଧିକା ଗଧି ବସଲା। ବେଲେ ମୁଇଁ ଫିର୍ ସାଇକେଲ ସୁକଲା ଧରଲି ଆର୍ ବାହାରି ଗଲି ବୁଲି ଯିବାର୍ ଲାଗି। ଆଉ ଯେତେବେଲେ ମୁଇଁ ଫିଲ୍ଡକେ ପହଞ୍ଚିଲି, ଫିଲ୍ଡ ନ କେହି ନାଇଁ ଥାଇ ବେଲେ ମୁଇଁ ଇଆଡ଼େ ସିଆଡ଼େ ନାଇଁ ଦେଖିଲି ଆର୍ ପହଞ୍ଚି ଗଲି ପାଏନ୍ ଟାଙ୍କି ଉପରକେ। ପାଏନ୍ ଟାଙ୍କି ଉପରେ ଯେନ୍ ବତରେ ପବନ ଦଉଥିଲା, ଇ କୁଲର ତ ଫେଲ୍ ମାରିନେବା। ବେଲେ ମୁଇଁ ଇନ ଖୁତେଇକିରି ବସିଗଲି କି ହେଇଗଲା କି ଟ୍ରେନଟେ ଆଏଲା। ଆର୍ ଦେଖୁନ୍ ଦେଖୁନ୍ ଅନ୍ଧାର ବି ହେଇ ବସଲା ବେଲେ ମୁଇଁ ପଲେଇଲି ଘରକେ। ବାକି ଫେର୍ ମିଲମା ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।